ହେଇଛେ ଯେ। ଆଗୋ, କାକି ବଲସ ଯେ ଟେପଡ଼ା ବଲସ, ଯା ଧର୍ମିକେ। ହଏ, ହଏ। ଆଗୋ ପିଲା। ହଁ ଗୋ। ପଠେଇ ଦେବୁ ବୁଆ। ପଠେଇ ଦେମି ଯ ଗୋ। ମତେ ଠକବା ବୋଲୁଛନ୍ ଇ ଗାଁର ଲୋକ। ନାଇଁ, ପଠେଇ ଦେମି ଯ। ପଠେଇ ଦେବୁ ତ। ପଠେଇ ଦେମା। ଦେଖ ରେ ବୁଆ, ନାଇଁ ଖାଇବୁ ବୁଢ଼ା ବୁଢ଼ୀ ସେ ପଠା। ଇ ରଥ ପୂଜା ବି ଜଗ ଭଗବାନ। ଏ ବୁଆ। ଆର୍ ଫେର୍ କା? ପଠେଇ ଦେମି ବୋଇଲି। ତମେ ଯଦି ଡାଉଟ କରୁଛ ବୋଲେ ତମର ଫୋନ ନମ୍ବର ଟିକେ ଦିଅ। ଫୋନ ନମ୍ବର ଦିଅ। ନାଇଁ ଚଲବାର ଗୋ। ହଁ। ବେଟି ସଟକି ଗଲାନ ମୋରଟା। ହେନ୍ତା କେଁ? ଯେ ଶୁଣ, ହଁ। ହ୍ୱାଟ୍ସଆପ କରିଦେଲେ ଚଲବା ତ? ଇ ରଥ ପୂଜା ବି। ଆଗୋ। ଏ ଗୋ, ଏଇ ଶୁଭ ଲଗ୍ନ ନେ ବାହାରଲା ବେଲେ ସବୁବେଲେ ଡିଷ୍ଟର୍ବ କରୁଛି। ଖାଲି ପିଲେ ଖାଲି ଗାର୍ କାଟୁଛେ। ଏ। କାଁ ବୋଇଲୁ? ହଏ ଗୋ, ଶୁଭ ଲଗ୍ନ ନେ ବାହାରଲା ବେଲେ କାଏଁ ଯେ ଡିଷ୍ଟର୍ବ କରୁଛି? ଇଆଡୁ ଇଆଡୁ, ଇଆଡୁ ଇଆଡୁ ହଉଛେ। ଇ ଗୁଟେ ଶୁଭ ଲଗ୍ନ କେ ଦେଖାବ, ହଁ। ଆର୍ ଗୁଟେ କାଲି ବିଲେ ବଲବ। ହଁ। ତୋର ମେହେଜି କେ କାଲକେ ଭୂତି ପଠା, ତୋର 2 ଦିନ ଅଟକି ଦେଖ ତ। କେନ୍ତା ଠେସଲୁ ହେ ଦିନେ ଗାଡୁଲ ତଲିଆ ତୋର ମେହେଜି କେ। ହଏ। ଦେଖ ରେ ବେଟା। ପଠେଇ ଦେମି ବୋଲି ଯ। ମୋର ଜନି ଅନେକ ପନେକ ଯେନ୍ ରଣା ରାଣୀ ଖାଇ କରି ନେଇଦେଲା, ହଁ। ତାର ଛାନି କୁଆ ନେଇ ବସେଇ ଦିଏନ। ବୁଆ ଗୋ, କାଁ ହେଲା ଯେ? ପଠେଇ ଦେବୁ ଦା। ପଠେଇ ଦେମି ଗୋ ଯ। ଇ ଯା ଦୂତୀ କା ଗୋ ତୋର ପୁର ଲୋ, ଦୂତୀ ତୋର ପୁର। ମୁଁ ଏବେ ଯାଉଛି ଗୋ ରାଧା ମନ୍ଦିର। ନିକୁଞ୍ଜ ବନରେ ରହିଣ କୃଷ୍ଣ ଧ୍ୟାନେ ଜାଣିଲେ, କୃଷ୍ଣ ଧ୍ୟାନେ ଜାଣିଲେ। ଉତ୍ତର ଦିଗରୁ ଯେ ପ୍ରଭୁ ସତେ ଗମନ କଲେ। ଆଗୋ ନର ନାରୀ ଯେତେ ମୋ ଜୀବନ ଗୋ, ସତେ ମୋ ଜୀବନ। ହାୟ ହାୟ। ତେଣୁ କରି ନାମ ମୋର ନାରାୟଣ। ତେଣୁ କରି ନାମ ମୋର ନାରାୟଣ। ଶଙ୍ଖ ଚକ୍ର ଗଦା ହସ୍ତେ ମୋର ଗୋ, ସତେ ହସ୍ତେ ମୋର। ତେଣୁ କରି ନାମ ମୋର ଚକ୍ରଧର। ତେଣୁ କରି ନାମ ମୋର ଚକ୍ରଧର। ଆଗୋ ଉଠ ରାଧେ ମୋର ପ୍ରେମଶିଳା ଗୋ ମାଇ ପ୍ରେମଶିଳା। ମାଇ ଗୋ। ଶୁଖିଲା ସମୁଦ୍ର ମୋର ବୁଡ଼ିଲା ଭେଲା ଗୋ ମାଇ ବୁଡ଼ିଲା ଭେଲା। ଆଗୋ ଉଠ ରାଧେ କେତେ କର ଡେରି ଗୋ ମାଇ କର ଡେରି। ତପୁରେ ବିଜେ ହରି ଗିରିଧାରୀ ଗୋ ମୁଇ ଗିରିଧାରୀ। ଆଗୋ ଆଲିଙ୍ଗନ ଦୁଃଖ ଗେଲା ଭଗାରୀ ମାଇ ଗେଲା ଭଗାରୀ। ଗୀତ ଲେଖେ ବୈକୁଣ୍ଠ ଗୋ ସତେ ପ୍ରଭୁ ସୁମରି। ରେ ବାବୁ, କେନ୍ତା କଲେ ମୋର୍ ମାଇ ଘରେ ଉଠବେ ବୋ? ଏ ବା। କେନ୍ତା କଲେ ମୋର୍ ମାଇ ଘରେ ଉଠବେ? ଟିକେ ରସେ ବସେ ଗୁଲୁଗୁଲା ସୁଲସୁଲା ହେଇକରି ଟିକେ ଡାକବାର ପଡବା। ରସେ ବସେ ଗୁଲୁଗୁଲା ସୁଲସୁଲା ହେଇକରି ଡାକବାର ପଡବା। ହଁ, ହଁ। ସତେ ବୋ। ପକା ଡୋଜ୍। ଡାକି ଦେଖମା। ହଁ। ପାଗଲ ପ୍ରେମୀ ରେ ମୁଇଁ ତୋର୍ ଆପ୍ କି କସମ୍। ଆଚ୍ଛା ରେ। ତୋର୍ ବିନା ଅଧୁରା ପ୍ରୀତି ଦେଖୁଛେଁ ସପନ। କାଁ ହେଲା ଯେ, କାଁ ହେଲା ଯେ, କାଁ ହେଲା ଯେ? ଇ ପାଗଲ ପ୍ରେମୀ ରେ ମୁଇଁ ତୋର୍ ଆପ୍ କି କସମ୍। ତୋର୍ ବିନା ଅଧୁରା ପ୍ରୀତି ଦେଖୁଛେଁ ସପନ। ମତେ ତୁଇ ଯାହା କରିଛୁ ରେ, କେନ୍ତା ଦୂରେ ରହି ପାରୁଛୁ। ମତେ ତତେ ତୁଇ ଯାହା କରିଛୁ, କେନ୍ତା ଦୂରେ ରହି ପାରୁଛୁ? ନାଇଁ ରହେ ସବୁଦିନେ, ନାଇଁ ରହେ ସବୁଦିନେ ଯୁବା ଯୌବନ। ପାଗଲ ପ୍ରେମୀ ରେ मैं तो आपकी कसम, ତୋର ବିନା ଅଧୁରା ପ୍ରୀତି। ପାଗଲ ପ୍ରେମୀ ରେ मैं तो आपकी कसम, ତୋର ବିନା ଅଧୁରା ପ୍ରୀତି ଦେଖୁଛେ ସପନ। ହେଲେ ବାବୁ, କାଁ ହେଲା ଯେ ମାଇଁ ଘରେ ଏତେ ଘାଟୁଛନ୍ ବୋ? ଟିକେ ତ ଉଠତେ ବି, ଗୁଟେ ଆଁଖ୍ ତ କମ୍ ସେ କମ୍ ଦେଖତେ ବୋ। ପାଗଲ ହେଇଗଲୁ ନ। କାଁ କରବୁ ବୋ, ଏତେ ପାଗଲ ଲାଗ୍ସିଛେ। ଧନ୍ୟ ରେ ଜୀବନ, ମୁଇଁ ହେଲେ କାଁ କରମି? ମୁଇଁ ଯଦି ମାଇଜି ଟୁକେଲ ହେଇଥିତି ରେ ପିଲା, ହଁ। କାଠକୁନାକେ ଧରି ନେଇଥିତି, ଆର୍ ଖାଇବା ପେଟେ ଦେଇଥିତି, ଫେର୍ ବୋଲେଇ ଦେଇଥିତି। ସତ୍ କଥା କହେସୁ ବୋ। ହଏ, ହଏ, ହଏ। ମାଇଜି ଜାତକେ ଟିକେ ବି ବିଶ୍ୱାସ ନାଇଁ କରବାର କଥା। ପଟ, ପଟ, ପଟ ନି ଆର୍ ମାଇଜି ଲୋକର ଜବାବ। ସତ୍ ନାଇଁ ବୋ। ହଏ। ଦିନ ରାତ ବସି ଭାବୁଛେଁ ରେ, ବାଟେ ଘାଟେ ଟାକି ରହିଛେଁ। ହଏ, ହଏ। ଦିନ ରାତ ବସି ଭାବୁଛେଁ, ବାଟେ ଘାଟେ ଟାକି ରହିଛେଁ। ଚାଲୁଥିଲେ ମୁଇଁ ଚାଲୁଛେଁ ରେ, ବସିଥିଲେ ମୁଇଁ ଭାବୁଛେଁ। ବୁଲୁଛେ ତ ପ୍ରେମ ବାଗୁରା, ବୁଲୁଛେ ତ ପ୍ରେମ ବାଗୁରା, ଧୋଏ ତୋର ଜୀବନ। ନାଇଁ କାନ୍ଦବୋ। ପାଗଲ ପ୍ରେମୀ ରେ मैं तो आपकी कसम, ତୋର ବିନା ଅଧୁରା ପ୍ରୀତି ଦେଖୁଛେ ସପନ। ପାଗଲ ପ୍ରେମୀ ରେ मैं तो आपकी कसम, ତୋର ବିନା ଅଧୁରା ପ୍ରୀତି ଦେଖୁଛେ ସପନ। ସବୁ ଦେଖବାଟା ଦେଖ ଗୋ ବା। ଲେକିନ୍ ଇ ସପନ ଦେଖା ଛାଡ଼ି ଦେ। କାଁ କରବୁ ବୋ? ସପନ ଦେଖା ବେଲେ କେନ୍ତା ନି କେନ୍ତା ଲାଗ୍ସି ବୁଝଲ ତ? କେନ୍ତା ଲାଗୁଛେ? ହେ ବୋ। ସେମାନେ ଚାଲୁଥିଲେ ମୁଇଁ ଚାଲୁଛେ। ହଁ। ସେମାନେ ବସିଥିଲେ ଭାବୁଛେ। ଚାଲୁଥିଲେ ଚାଲୁଛେ। ଆଖି ଯେ ନିନ୍ଦ ନାଇଁ ବୋ, ପେଟେ ଯେ ଭୋକ୍ ନି ଲାଗେ। ଜାନୁଛୁ? କାଁ କରମି ରେ ବୁଆ, ତତେ ବି କହି ଦେଲି। ଏ ବୁଢ଼ୀ ବୁଢ଼ା ଗୁଟକେ ହେଲେ ଦେଖ ବୋଇଲି, ତୁଇ ହେଲେ ବୁଝଲୁ। କାଁ କରବୁ ରେ ବାବୁ, ହେନ୍ତା ହେସି। ଯାର ମନ ଚାହେ କି। ସେ ମଲି ଫୁଲ ଫୁଲ ବାସେ, ପାଗଲ ପ୍ରେମୀ ରେ ମୁଇଁ ତୋର କି କସମ। ତୋର ବିନା ଅଧୁରା ପ୍ରୀତି ଦେଖୁଛେ ସପନ। ହେଲେ ବାବୁ, କେନ୍ତା କଲେ ମୋର୍ ମାଇ ଘରେ ଉଠବେ? ହେଲେ ବୋ, କେନ୍ତା କଲେ ମୋର୍ ମାଇ ଘରେ ଉଠବେ? ଗୁଟେ କାମ କର୍ମା। କାଣା କର୍ମା ବୋ? ଇହାଦେ ଗୁଲଗୁଲା ସୁଲସୁଲା ହେଇକରି ହେଲେ ଡାକରିବା। ଗୁଲଗୁଲା ସୁଲସୁଲା ହେଇକରି ଡାକମା। ହେ, ଇ ପାଖେ ବି ଆମର୍ ଗୁରୁ ବାପା ମାନେ ବି ଅଛନ୍। ହେଲେ ତାକର୍ ହିସାବରେ ଗୁଟେ ଗୀତ୍ଟେ ଗାଏମା। ରସ ପଞ୍ଚକ। ରସ ପଞ୍ଚକ। ହଁ।